ଜୁହାର, ଜୟ ମା ସମଲେଇ। ତ ଇଟା ଦେଖୁନ୍, ସକାଲ ବେଲା ଟାଇମ୍ ହଉଥିଲା, ମୋର୍ ହଜବେଣ୍ଡ ଆନିଥିଲେ ଚିଙ୍ଗ୍‌ରି। ବେଶୀ ବଡ଼ଟା ନାଇଁସେ କି ବେଶୀ ଛୋଟ୍ ବି ନାଇଁସେ, ମିଡିୟମ୍ ସାଇଜ୍ ଏ। ଆଉ ଇ ଚିଙ୍ଗ୍‌ରି କିନା ବାଛବାର୍ କେ ବେଶୀ ବେଲ୍ ନାଇଁ ଲାଗେ, ପୁରା ଜଲ୍ଦି ସେ ହେଇଯାଏସି। ମୁଇଁ ତ ନାଇଁ ଖାଏଁ ଚିଙ୍ଗ୍‌ରି, ବାକି ନାଇଁ ଖାଏଲେ ବି ବାଛବାର୍ ପଡ଼ବା, କାଏଁ ହଜବେଣ୍ଡର ତ ପୁରା ଫେଭରେଟ୍ ଏ ନା, ହେଥିର୍ ଲାଗି ସେ ବିଚରା ବି କେଭୁ ନାଇଁ ଖାଏବା। ସେ ନାଇଁ ଆନନ୍ ପାଖେ ପାଖେ, କାଏଁ ମୁଇଁ ନାଇଁ ଖାଏଁ ନା, ଏକ୍ଲା କେତେ ଖାଏମି ବଲସନ୍, ଆଉ ପାଖେ ପାଖେ ନାଇଁ ଆନନ୍। ଚିକେନ୍, ମଟନ୍, ଝୁରି ପଛେ ଆନବେ, ଲେକିନ୍ ଚିଙ୍ଗ୍‌ରାକେ ସେ ନାଇଁ ଆନନ୍। ତ ଇଟା ଆନିଛନ୍ ବହୁତ୍ ଦିନ୍ ପରେ, 2-3 ମାସ୍ ହେଇଗଲାନ ନାଇଁ ଆନିଥି। ତ ଇଟା ମୁଇଁ ଫଟାଫଟ୍ ବାଛି ଦଉଛେଁ। ଆଉ ଟିକେ ବଡ଼୍ ସାଇଜ୍ ଏ ନା, ହେଥିର୍ ଲାଗି ପିଚକାଟ୍ ନାଇଁ ଲାଗେ, ଜଲ୍ଦି ସେ ହେଇଯାଏସି। ତ ଦେଖୁନ୍, ବାଛି ବୁଛା ପକାଲି, ତାର୍ ଲାଞ୍ଜ, ତାର୍ ମୁଡ଼୍ ସବୁ ଅଲଗେଇଦେଲି, ଖାଲି ତାର୍ ପେଟ୍ ଭାଗ୍‌କେ ରଖିଛେଁ। ତ ପହେଲା ତ ମୁଇଁ ଟିକେ ତେଲ୍ ଥି ଟିକେ ସନ୍ତଲି ଦେମା, ତାର୍ ପରେ ଯାଇ ମସଲା କଷମା ଆଉ ଦେମା। ବେଶୀ ଝୋଲ୍ ନାଇଁ କରେଁ କି ବେଶୀ ଶୁଖା ବି ନାଇଁ କରେଁ। କାହା କାହାକେ ଭଲ୍ ଲାଗ୍ସି ଚିଙ୍ଗ୍‌ରି, ଚିଙ୍ଗ୍‌ରା ଯେ କମେଣ୍ଟ କରବେ ଆଉ କହେବେ। ମୁଇଁ ତ ନାଇଁ ଖାଏଁ, ତ ଟୁକେଲ୍ ବେଲୁ ନାଇଁ ଖାଏବାର୍ କି ଇହାଚିନି ବି ଇଚ୍ଛା ନାଇଁ ଲାଗେ ଖାଏବାର୍ କେ। ବାକି କହେସନ୍ ଝୋଲ୍‌ଟା ପରେ ବହୁତ୍ ଭଲ୍ ଲାଗ୍ସି। ଆଉ ଇନ ଆମେ ବାହାରିଆ ମସଲା କିଛି ବି ନାଇଁ ଲଗେଁ। ଯେନ୍ଟା ଆମର୍ ଘରେ ଥିସି, ଲେସୁନ୍, ଅଦା, ଜିରା, ଧନିଆ, ବେସ୍ ଏତ୍କି। ବାହାରିଆ ଯେନ୍ ଗରମ୍ ମସଲା କାଣା କାଣା ନାଇଁ ଥିସି କେଁ, ଏନ୍ତା କିଛି ବି ନାଇଁ ଲଗାଏଁ। ଖାଲି ଘରର୍ଟା ଲଗାମି। ଦେଖୁନ୍, ସନ୍ତଲା ହେଲା, ଅଲଗେଇ ଦେଲି। ତାପରେ ସେହି କରେଇରେ ମୁଇଁ ଆର୍ ଟିକେ ତେଲ୍ ଦେଲି। ଆପଣମାନେ ଧ୍ୟାନ୍ ଦେବେ, ଯେନ୍ କରେଇରେ ଆପଣମାନେ ଝୁରି ହଉ ୟା ଫିର୍ ଚିଙ୍ଗ୍‌ରି ହଉ ସନ୍ତଲିସନ୍ ନା, ସେହି କରେଇରେ ଆପଣମାନେ ତାହାକେ ରାନ୍ଧବେ ବି, ତାପରେ ଯାଇକି ସେ ଟେଷ୍ଟଟା ପାଏବେ। ଗୁଟେ କରେଇରେ ଆପଣମାନେ ସନ୍ତଲିବେ, ଗୁଟେ କରେଇରେ ମସଲା କରବେ, ହେନ୍ତା ନାଇଁ। ଯେନ୍ କରେଇରେ କରବେ, ଗୁଟେ ହିଁ କରବେ ଯେ ତାର୍ ଟେଷ୍ଟଟା ବେଶୀ ଟିକେ ଆଏସି। ତ ଦେଖୁନ୍, ପିଆଜ୍ ଗୁଟେ କାଟିଦେଲି, ଟମାଟର୍ ଦୁଇଟା କାଟିଦେଲି। ସିଆଡ଼େ ତେଲ୍ ବସିଛେ, ତେଲ୍ ଗରମ୍ ହେଲା ପରେ ଜିରା ଦୁଇ ଚାରିଟା ପକେଇଦେମା ଆଉ ପିଆଜ୍‌କେ ଦେଇଦେମା। ପିଆଜ୍‌କେ ମସ୍ତ କରି ଲାଲ୍ ହେଇଦେବେ, ତାର୍ ପରେ ଯାଇ ମସଲା ଦେବେ। ମସଲାରେ ନେବେ ଅଦା, ଲେସୁନ୍, ଜିରା, ଧନିଆ କରି। ଆଉ ମୁଇଁ ଯେନ୍ତା ବନଉଛେଁ, ଯେନ୍ତା ଆପଣମାନଙ୍କୁ ମୁଇଁ ବତଉଛେଁ, ହେନ୍ତା କି ଟ୍ରାଏ କରି ଦେଖିବେ। ଯଦି ଆପଣମାନେ ନାଇଁ କର ବେଲେ ମସ୍ତ ଲାଗ୍ସି। ପରେ ମୁଇଁ ତ ନାଇଁ ଖାଏଁ, ହେଥିର୍ ଲାଗି ପରେ ଯୁଡ଼ି ଦଉଛେଁ। ତ ଦେଖ, ଆମର୍ ପିଆଜଟା ପୁରା ମସ୍ତ କରି ଲାଲ୍ ହେଇଗଲା। ତାପରେ ମସଲା ଟିକେ ଭଲ୍ କରି ମୁଇଁ ଲଗେଇ ଦଉଛେଁ। ମସଲା ଟିକେ ନାଇଁ ଲାଗ୍ବା ବେଲେ କେନ ଭଲ୍ ଲାଗ୍ସି ହେ କି ନି? ତ 2-3 ଚମଚ ପୁରା ଦେଇଦେଲି। ଆଉ ଏଇଟା ମୋର୍ ହଜବେଣ୍ଡ ଏକ୍ଲା ଖାଏବେ, ହେଥିର୍ ଲାଗି ବେଶୀ ନାଇଁ ବି ଆନି। ଦାଦା ଘରକୁ ତୁନ୍ ଟିକେ ଦେମି, ଆଉ ମୋର୍ ହଜବେଣ୍ଡ ଦୁହି ବେଲି ଖାଏବେ। ଦିନ୍ ହଉଛେ ଶୁକ୍ରବାର, ଏଟା କାଲିର ଭିଡିଓ ଥିଲା। ତ ଦିନ୍ ଭରିଆ ସେ ଖାଏଲେ। ଆଉ ଟମାଟର୍ ବି ଦେଖୁନ୍ ଦେଇଦେଲି। ମସଲା ହେଲା ପରେ ସ୍ୱାଦ୍ ଅନୁସାର ନୁନ୍ ଦେଇଦେମା। ଆଉ ହେଇସାରିଲା ପରେ ନା ଧନିଆ ପତର୍ ଦେବାଟା ନାଇଁ ଭୁଲବେ, ଇଟା ଦେଲେ ଆର୍ ଟିକେ ମସ୍ତ ଲାଗ୍ସି। ତ ଦେଖ, ମୁଇଁ ଧନିଆ ପତର୍ ଇଟା କାଟି ଦଉଛେଁ, ତାପରେ ପାଏନ୍ ଟିକେ ପକେଇଦେମି। ଆଉ ଆପଣଙ୍କର୍ ଆଡ଼େ କେତେ ଶୀତ୍ ଲାଗଲାନି ଯେ କହବେ। ଦେଖ, ଟାଇମ୍ 11 ବାଜିଥିଲାନ, ବାକି ମୁଇଁ ସ୍ୱେଟର୍ ନାଇଁ ହିଟିଥିନ, ହେତ୍କି ଟିକେ ଶୀତ୍ କରୁଥିଲା। ପୁରା ଶୀତ୍ ବଢ଼ିଯାଇଛେ ନା ଆଛିନି। କାର୍ତ୍ତିକ୍ ମାସେ ବିଲକୁଲ୍ ବି ଶୀତ୍ ନାଇଁ ଲାଗୁଥେ। ଭାବବାର୍ ପଡୁଥିଲା, ଏସୁର୍ ଶୀତ୍ ସୁତା ଲାଗ୍ବା କି ନି ରେ ବୁଆ ବୋଲିକିରି, ଲେକିନ୍ ମଗଶିର୍ ଲାଗ୍ଲା ବେଲେ ବହୁତ୍ ଶୀତ୍ କରୁଛେ। ତ ଆପଣମାନଙ୍କର୍ ସାଙ୍ଗେ କଥା ଲାଗି ଲାଗି ମୋର୍ ମସଲା ବି ହେଇଗଲା ରେଡି। ଚିଙ୍ଗ୍‌ରିକେ ଝପେଇ ଦେମା ଆଉ ଧୁଇ ଧୁଆ ଦେମା ଥାଲିକେ ବି, ଆଉ ମସ୍ତ କରି ପାଏନ୍ ଦେଇଦେମା ଆଉ ଟିକେ ଫୁଟି ହିଁ ଦେମା। ମସ୍ତ କରି ଫୁଟବା, ତାପରେ ଇଟା ଭଲ୍ ଲାଗ୍ବା। ଆଉ ଆପଣମାନେ କିଛି ଏଭରେଷ୍ଟ, ଗରମ୍ ମସଲା କିଛି ବି ନାଇଁ ଦେବେ ତ ଦେଖବେ କେନ୍ତା ବଢ଼ିଆ ଲାଗ୍ସି ଯେ। ତ ଏଟା ଫୁଟବା ଆନି ପୁରା ମସ୍ତ କରି ଗ୍ୟାସ୍‌କେ ଟିକେ ସ୍ଲୋ କରିଦେମା ଆଉ ଢାପି ଦେମା। ତ ଆପଣମାନେ ଏନ୍ତା ରାନ୍ଧସ କି ନାଇଁ ଯେ କମେଣ୍ଟ କରବ, କହବ। ମୁଇଁ ବିହା ହେଇକରି ଆଇଲା ବେଲେ ନାନୀ ଏନ୍ତା ହିଁ ରାନ୍ଧନ୍, ତ ମୁଇଁ ତାଙ୍କରଟା ଦେଖିକରି ଆଛିନି ବି ହେ ଜିନିଷ୍‌କେ ମୁଇଁ ରାନ୍ଧୁଛେଁ ହେନ୍ତା ହିଁ, କିଛି ବି ଚେଞ୍ଜ ନାଇଁ କରବାର୍ ତେଲ୍। କାଏଁ ଦେଖ, ଯେନ୍ ଜିନିଷ୍‌ଟା ଭଲ୍ ଲାଗୁଛେ, ତ କାଏଁ ହେ ଜିନିଷ୍‌କେ ଚେଞ୍ଜ କରିଯିବ? ତ ଆଇଲା ବେଲେ ମୋର୍ ଜେଠାନୀ ଏନ୍ତା ରାନ୍ଧୁଥିଲେ ବେଲେ ମୁଇଁ ତାଙ୍କରଟା ଦେଖିକରି ଏନ୍ତା ଆଛିନି ବି ରାନ୍ଧୁଛେଁ। ତ ଫୁଟି ସାରିଲା ପରେ ମୁଇଁ ଦେଇଦେଲି ଧନିଆ ପତର୍‌କେ, ତାପରେ ଗ୍ୟାସ୍‌କେ କରିଦେମା ବନ୍ଦ, ତୁନ୍ ହେଇଗଲା ରେଡି। ତାପରେ କଢ଼େଇନୁ ଅଲଗେଇ କରି ଗୁଟେ ଖୁରି ଗୁଟେ ରଖିଦେମା, କଢ଼େଇ କୁରା ସବୁଆଡ଼େ ମାଜିଦେମା, ରନ୍ଧାଘର୍ ପୁରା ସଫା କରିଦେମା। ଆଉ ଆଜି ନା ମା ବି ଘରେ ନାଇଁ ଖାନ୍ କି ବାପା ବି ଘରେ ନାଇଁ ଖାନ୍, କେନ୍ଜି କି ମା ଯାଇଛନ୍ ଗୁଟେ ଜାଗାକେ, ବାପା ଯାଇଛନ୍ ବଜାର୍, ବଜାର୍ନୁ ଏବେ ଭୁଜି ଖାଇଯିବେ। କାମଘରିଆ ଭୁଜିଟେ ଥିଲା ତ ଶୁକ୍ରବାର ଦିନ, ହେଥିର୍ ଲାଗି। ତ ଆମେ ଦୁହେଁ ଖାଲି ଖାଏମୁ। ମୋର୍ ଲାଗି ମୁଇଁ କିଛି ଅଣ୍ଡା ଉଣ୍ଡି କାଣା କରିଦେମି, ଟମାଟର୍ ପୁଡ଼େଇଦେମି ଆଉ ଖାଇଦେମୁ। ଦାଏଲ୍ ହେଲାନ, ଆଉ ଭାତ୍ ବି ହେଇଗଲାନ, ତ ହାନି ଖାଲି ରନ୍ଧାଘର୍‌କେ ପୁଛବାର୍ ବାକି ଅଛେ, ଝାଡ଼ୁ ଝୁଡ଼ା ଲଗେଇଦେମା, ତାପରେ ସରିଲା କାମ୍। ମା ଘରେ ନାଇଁ ଥିଲେ ନା ମୁଇଁ ବେଶୀ ତୁନ୍ ନାଇଁ ରାନ୍ଧେ, ଆପଣଙ୍କୁ କେତେ ଥର କହଲିନ ବି, କାଏଁଯେ ନନଭେଜ୍ ଯେନ୍ ମାନେ ଖାଏସନ୍ ନା, ତାଙ୍କୁ ବେଶୀ ତୁନ୍ ନାଇଁ ଲାଗେ, ଗୁଟେ ତୁନ୍ ହେଇଗଲା ବେଲେ ହେଇଗଲା, ହେ କି ନି? ତ କେନ୍ତା ଲାଗଲା ମୋର୍ ଭିଡିଓଟା? ଭଲ୍ ଲାଗିଥିବା ବେଲେ ଲାଇକ୍ କରବାର୍ ବିଲକୁଲ୍ ନାଇଁ ଭୁଲବେ।